ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଓମ୍ ସାଇରାମ। ସମସ୍ତଙ୍କୁ ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବେ ଆଉ ଖୁସି ଥିବେ। ତ ଫ୍ରେଣ୍ଡସ୍, ଇଟା ଆମେ ଆଜ୍ ବାହାରିନୁ ସଞ୍ଜେ। ଇଟା ବାହାରିନୁ ଆମେ ପାର୍କ, ଆଉ ଇଟା ଅଛେ ରାଉରକେଲା ସେକ୍ଟର 3ରେ ଅଛେ ଇଟା ପାର୍କ। ତ ଇଟା ଫ୍ରେଣ୍ଡସ୍, ଇଟା ଆମେ ଏଛେନ୍ ଯାଉଛୁ। ଆଉ ତ ଦେଖୁଥିବେ, ଇଟା ଯିବାର ଏଣ୍ଟ୍ରି ରାସ୍ତା, ହେନ ଆମେ ଗାଡ଼ି ରଖିଦେନୁ ହେନ। ତାପରେ ଇଟା ଯାଉଛୁ, ଇଟା ଦେଖୁଥିବେ, ଏନ୍ତା ସିଢ଼ି ଚଢ଼ିକରି ଆପଣ ମାନେ ଯିବେ। ଆଉ ସାଇଡ୍ ସାଇଡ୍ ଏନ୍ତା ଦୋକାନ ବଜାର ମାନେ ବି ଅଛେ। ତ ଏଟା ଗୁପଚୁପ ଠେଲା, ଛୁଆ ମାନଙ୍କର ଖେଲନା, ତ ଏନ୍ତା ଅଛେ। ଆମେ ସିଢ଼ି ଚଢ଼ିକରି ଯାଉଛୁ ପାର୍କ ଭିତର। ତ ଇନୁଲେ ସେ ପାରେ ପୁରା ତଲେ ଅଛେ ପାର୍କ, ତ ଏନ୍ତା ଚଢ଼ିକରି ଯିବାର ଅଛେ। ତ ଏଟା ଦେଖୁଥିବେ ଫ୍ରେଣ୍ଡସ୍, ଏଟା ଆମେ ମୋର ହଜବେଣ୍ଡ ଆଉ ମୁଇଁ ଏଟା ମିଶିକରି ଆସିଛୁ। ଆଉ ମୌସମ ବି ବହୁତ ଭଲ୍ ଅଛେ, ଲେକିନ୍ ଗରମ ଟିକେ ଲାଗୁଛେ, ଫିର୍ ବି ମୌସମ ଭଲ୍ ଅଛେ, ବାଦଲ ବାଦଲ କରିଛେ। ତ ହେଥିଲାଗି ଆମେ ବାହାରି ଗନୁ ଆଜି ପାର୍କ। ତ ଏଟା ଦେଖୁଥିବେ, ପାର୍କ ଏଣ୍ଟ୍ରି କରବାର, ମାନେ ଏଟା ଯିବାର ରାସ୍ତା ଅଛେ। ତ ଭିତରକେ ଗଲା ପରେ ଦେଖବେ ଫ୍ରେଣ୍ଡସ୍, ସେନ ଟିକଟ ବି କଟାବାର କାଉଣ୍ଟର ଅଛେ। ତ ଏଟା ମୁଇଁ ତଲାରେ ଟିକେ ଭିଡିଓ କରିଦେଛେ। ଆମେ କେତେ ଉଞ୍ଚାରେ ପୁରା ଅଛୁ ପୁରା ଏଟା। ଆଉ ଏଟା ଆମେ ଫାଇନାଲି ଉତରି ଗନୁ ସିଢ଼ିନୁ ଚଢ଼ିକିନା ତଲକେ। ତ ଏଛେନ୍ ଚାଲୁ ଯିମା ଟିକେଟ କାଉଣ୍ଟରକେ। ତ ଏଟା ଏଛେନ୍ ଆମେ ଯାଉଛୁ ଟିକେଟ କାଉଣ୍ଟରକେ। ଆଉ ଟିକେଟ କାଉଣ୍ଟରରେ ବି ବହୁତ ଭିଡ଼ ଅଛେ ପୁରା। ତ ହେଇଥିର୍ ଲାଗି ତ ଟିକେ ଲାଇନ ଲଗାବାର ପଡ଼ବା। ତ ଲାଇନ ଟିକେ ଲଗାବାର ଯେନ୍ତା ବି ପଡ଼ବା, କାଁ କରି ଏନ୍ତା ସଣ୍ଡେ ଦିନେ ବହୁତ ଭିଡ଼ ହେସି ପାର୍କ, କାଁ କରି ହେନ ମାନେ କି ଭଲ୍ ଭଲ୍ ମାନେ ସବୁ ଅଛେ ନା, ହେଇଥିଲେ। ତ ଫ୍ରେଣ୍ଡସ୍, ଚଲୋ ଆପଣ ମାନେ ଭିତରକେ ଯିମା। ତାଙ୍କର ବହୁତ ସଞ୍ଜ ହେଇଗଲାନ, ଭଲସେ ମୁଇଁ ଦେଖି ପାରମି କି ନାଇଁ ପାରମି। ଏଟା ଦେଖୁଥିବେ ଫ୍ରେଣ୍ଡସ୍, ଟିକଟ କଟି ପକାନୁ ଫାଇନାଲି, ଜଣେ ପ୍ରତି 50 ଟଙ୍କା ଲେଖାନ୍, ତ ଦୁଇ ଜଣଙ୍କର 100 ଟଙ୍କା। ତ ଏଟା ଏଛେନ୍ ଆମେ ଯାଉଛୁ ଭିତରକେ। ତ ଏଟା ଏଛେନ୍ ଇନ ସିକ୍ୟୁରିଟି ଅଛେ, ସେ ଟିକଟକେ ମାନେ ଟିକେ ଫାଡ଼ବା। ତାପରେ ଏଟା ଭିତରେ ଏଣ୍ଟ୍ରି ଦେଖୁଥିବେ, ପାର୍କର ଭିତରେ ଏଣ୍ଟ୍ରି ଏଟା ଅଛେ। ଆଉ ଏଟା ଏଛେନ୍ ଭିତରକେ ଯିମା ଚାଲ। ତ ଭିତରେ କାଣା କାଣା ଅଛେ ତ ଚାଲ ଦେଖାମି। ଆଉ ବେଶୀ କିଛି ମୁଇଁ ଦେଖେଇ ନାଇଁ ପାରେ, କାଁ କରି ଆମେ ବୁଲୁ ବୁଲୁ ହିଁ ଅନ୍ଧାର ହେଇଗଲା ପୁରା। ତ ଏଟା ଦେଖୁଥିବେ, ଏଟା ପହିଲା ଇନ ଫଟୋ ଗୋଟେ ଘିଚାବାର ଲାଗି ବାଘ ଲେଖେଟା ବନା ହେଇଛେ। ଆଉ ବହୁତ ସୁନ୍ଦର ପାର୍କ ଅଛେ ଏଟା ରାଉରକେଲାରେ, ରାଉରକେଲା ସେକ୍ଟର 3ରେ ହିଁ ଇ ପାର୍କଟା ଅଛେ। ତ କେବେ ବି ଆପଣ ମାନେ ଆସବାର ଥିଲେ ଆସିଯିବେ। ତ ଫ୍ରେଣ୍ଡସ୍, ଦେଖୁଥିବେ ଏଟା କେତେ ସୁନ୍ଦର ଜାଗା ଅଛେ, ସବୁଆଡେ ଏନ୍ତା ଗଛ ଡାଲ ଅଛେ। ଆଉ ଏନ୍ତା ଇନଲେ ପୁରା ଦୂର ଅଛେ, ଜାନବର ମାନେ ଯେ ଯେନ୍ ଅଛେ, ଯାହା ବି ଅଛେ, ତ ଆମକୁ ସେ ପାସ୍କେ ପୁରା ଯିବାର ପଡବା। ତ ଚାଲ ଫ୍ରେଣ୍ଡସ୍, ଆଉ ଦେଖୁଁ ପାସ୍କେ ଯାଇକରି ଆଉ କାଣା କାଣା ଅଛେ ସବୁ ଆପଣ ମାନଙ୍କୁ ମୁଇଁ ଦେଖାମି। ଆଉ ବେଶୀ କିଛି ସବୁ ନାଇଁ ଦେଖେଇ ପାରନି, କାଁ କରି ଅନ୍ଧାର ହେଇଗଲା, ହେଇଥିର୍ ଲାଗି ବୋଲି। ଯେତ୍କି ବି ମୁଇଁ ଦେଖେଇ ପାରମି ଆପଣ ମାନଙ୍କୁ ମୁଇଁ ଦେଖାମି। ଆଉ ଗୋଟେ ମେନ୍ ଚିଜ୍ ବି ଆପଣ ମାନଙ୍କୁ ମୁଇଁ ଦେଖାମି କି ଆମେ ଇ ପାର୍କର ଏତେ ଭିଡ ହେବାର କାଣା ଅଛେ କି ଇନ ଏଥିଲାଗି ଭିଡ ହେସନ୍ କି ୱାଟର ପାର୍କ ମାନେ କି ପାନିର ଡ୍ୟାନ୍ସ ହେସି ଇନ, ତ ମ୍ୟୁଜିକ ବାଲା ପାନି। ତ ଫ୍ରେଣ୍ଡସ୍, ସେଟା ଟିକେ ସଞ୍ଜ ହେଇଗଲା ପରେ ହିଁ ସେଟା ଆପଣ ମାନେ ଦେଖିପାରବେ। ତ ଚଲୋ ଫ୍ରେଣ୍ଡସ୍, ଆମେ ପହଲା ଦେଖମା କାଁ କାଣା ଇନ ଅଛେ ଜାନବର ମାନେ, ତ କାଏଁ କାଏଁ ମାନେ ପଶୁ ମାନେ ଅଛନ୍। ତ ଚଲୋ ଦେଖମା। ଫ୍ରେଣ୍ଡସ୍, ଆଉ ଏଇ ପାର୍କର ନାଁ କାଣା ଅଛେ ତ ଆପଣମାନଙ୍କୁ ମୁଇଁ କହେବାକେ ଭୁଲିଗନି। ତ ପାର୍କର ନାଁ ହଉଛେ ଇନ୍ଦିରା ଗାନ୍ଧୀ ପାର୍କ, ଯେ କି ସର୍ଟରେ ତାକେ କୁହାଯାଏସି ଆଇଜି ପାର୍କ। ତ ଏଇଟା ଫ୍ରେଣ୍ଡସ୍, ଆମେ ଭିତରକେ ଏଇଟା ଗନୁ, କାଁ କରି ଇନ ସବୁ ପଶୁ ପକ୍ଷୀ ମାନେ ରଖା ହେଇଛେ। ତ ଆଉ ଇନ ଦେଖୁଥିବେ କେତେ ଭିଡ ଚାଲିଛେ, ସବୁଆଡେ ସବୁ ଇଟା ବୁଲୁଛନ୍ ସମସ୍ତେ। ଆଉ ସଞ୍ଜ ଟାଇମରେ ଟିକେ ମୌସମ ବି ଭଲ୍ ଅଛେ, ତ ଇନ ସମସ୍ତେ ଆସି ପାରସନ୍, ବୁଢା ବୁଡୁର୍, ବଡ ଲୋକ୍, ଛୁଆ ସମସ୍ତେ ଆସି ପାରବେ ଇନକେ, ମାନେ ବୁଲବାର୍ ଲାଗି ଆସି ପାରବେ। ତ ଫ୍ରେଣ୍ଡସ୍, ଆଉ ଇନ ବଡ ମାନଙ୍କର କି ଛୋଟ ମାନଙ୍କର ଏନ୍ତା କିଛି ନାଇଁ, ସବକର ସେମ୍ ଅଛେ, 50 ରୁପିସ୍, 50 ଟଙ୍କା ଲେଖାନ୍ ଟିକଟ ଏ। ଆଉ ବେଶୀ ଛୋଟ ଛୁଆ ମାନଙ୍କର ତାଙ୍କର ଟିକଟ ନାଇଁ ଲାଗେ, ଆଉ 7 ବର୍ଷ 8 ବର୍ଷ ଛୁଆଙ୍କର ଟିକଟ ଲାଗବ 50 ଟଙ୍କା ଲେଖା ବୋଲି। ଆଉ ଏଟା ଦେଖୁଥିବେ ଫ୍ରେଣ୍ଡସ୍, ଇନ ଫୁଲ ମାନେ କେତେ ସୁନ୍ଦର ସୁନ୍ଦର ଫୁଲ ଲଗା ହେଇଛେ, ଆଉ ବହୁତ ସୁନ୍ଦର ସଜେଇ କରି ରଖିଛନ୍ ପାର୍କକେ। ତ ଏଇଟା ଦେଖୁଥିବେ, ଗଛ ଡାଲ ମାନେ ବି କେତେ ସୁନ୍ଦର କାଟାକୁଟି କରି କେତେ ସୁନ୍ଦର ହାରା ଭରା ଲାଗୁଛେ। ତ ଫ୍ରେଣ୍ଡସ୍, ଟିକେ ଆଗକେ ଯିବେ ବେଲେ ଦେଖିବେ କି ଛୁଆ ମାନଙ୍କର ଖେଲବାର ଲାଗି ଇନ ଗୁଟେ ଛୋଟଟେ ପାର୍କ ଅଛେ ତାର ଭିତରେ। ଇଟା ବି ପାର୍କ ଏ, ତ ଇଟା ଛୋଟଟେ, ଇଟା ନ ଛୁଆମାନଙ୍କର ଖେଲବାର୍ ଲାଗି କରାହେଇଛେ, ଜମ୍ପିଂ, ସ୍ଲିପିଂ, ଯେନ୍ତି ସେ ମାନେ ଛୁଆମାନେ ସେ ମାନେ ଯେନ୍ ଚଢ଼ି କରି ଉତରିସନ୍। ଆଉ ତମର ହେନ ତମର କାଁ କହେସନ୍ ଝୁଲା ଉଲା ସବୁ ଅଛେ। ତ ଫ୍ରେଣ୍ଡସ୍, ଛୁଆମାନେ ବହୁତ ଏନ୍ଜୟ କରୁଛନ୍ ହେନ ଖେଲବାର୍ ଲାଗି। ତ ଛୁଆମାନେ ମେନ୍ ଇନ ବେଶୀ କରି ଆଏସନ୍, କାଁ କରି ଖେଲବାର୍ ଚିଜ୍ ମାନେ ଟିକେ ଅଛେ ବୋଲି କରି। ତ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁଥିବେ କେତେ ସୁନ୍ଦର ସୁନ୍ଦର ଗଛ୍ ମାନେ ଲଗେଇଛନ୍, ଫୁଲ୍ ଗଛ୍। ତ ବହୁତ ସୁନ୍ଦର ସଜେଇ କରି ରଖିଛନ୍ ଏଇ ପାର୍କ କେ। ଆଉ ଆଘ ଯେତେବେଲେ ଆମେ ଆସିଥିନୁ ଏତେ ଇଏ ନାଇଁ ହେଇଥିଲା, ଆଉ ଏଛେନ୍ ଯେତେବେଲେ ଆମେ ଆସ୍ନୁ ବହୁତ ସୁନ୍ଦର ବନେଇ ଦେଇଛନ୍ ପାର୍କ କେ। ତ ଏଇଟା ଦେଖୁଥିବେ ଫ୍ରେଣ୍ଡସ୍, ତ ଆମେ ଯାଉଛୁଁ, ଇନୁ ଷ୍ଟାର୍ଟିଂ ଅଛେ ଆପଣମାନଙ୍କର ପଶୁ ପକ୍ଷୀ ମାନେ ଯେନ୍ ଅଛନ୍, ଯେନ୍ ଜାନୁଆର ମାନେ ଅଛନ୍, ତ ଇଆଡ଼େ ସବୁ ରଖା ହେଇଛେ। ତ ଏଇଟା ଦେଖୁଥିବେ ଫ୍ରେଣ୍ଡସ୍, ତ ଇଆଡ଼େ ଅଛେ ଚଢ଼େଇ ଘର। ତ ଚଢ଼େଇ ଘର ଭିତରେ ଏତେ ଭିଡ଼ ନେଇନ, କେହି ଇନ ମତେ ଲାଗୁଛେ କି ଚଢ଼େଇ ଉଢ଼େଇ ନେଇନ କାଏଁ ସେ, ତ ହେଇଥିର୍ ଲାଗି ବୋଲି କରି ଇନ କେହି ଦେଖବାର୍ ହିଁ ନାଇଁ। ତ ଚାଲ ତାର୍ ଆଗକେ। ଦେଖୁଥିବେ ଫ୍ରେଣ୍ଡସ୍, ଇନ ଛୁଆମାନେ କେତେ ବଢ଼ିଆ ଏନ୍ଜୟ କରୁଛନ୍ ଆଉ କେତେ ବଢ଼ିଆ ଖେଲୁଛନ୍। ତ ଫ୍ରେଣ୍ଡସ୍, ଆଉ ତାରପରେ ଆମେ ଯିମା ଆଗକେ। ତାପରେ ଇନ କାଣା ଅଛେ ଦେଖ ଫ୍ରେଣ୍ଡସ୍, ମଙ୍କି ଅଛେ, ଯେ କି ମାକଡ଼। ଆଉ ଇନ କେତେଟା ମାକଡ଼ ରଖା ହେଇଛେ। ତ ସମସ୍ତେ ଛୁଆମାନେ ବି ଖୁସି ହେଇସନ୍ ଦେଖିକରି। ତ ମତେ ବି ବହୁତ ଖୁସି ଲାଗଲା, କାଁ କରି ଆମର ଇନ ରାଉରକେଲାରେ ବହୁତ କମ୍ ମାକଡ଼ ଦେଖବାର୍ ଲାଗି ମିଲସି ଏ। ତ ଏଇଟା ରଖିଛନ୍ ଇନ ମାକଡ଼। ତ ଫ୍ରେଣ୍ଡସ୍, ଚଲୋ ଇନ ମାକଡ଼ ଦେଖି ସାରିଲା ପରେ ଟିକେ ଆଗକେ ଯିମା, ଫିର୍ କାଣା ଅଛେ ଦେଖୁଁ। ତ ଇନ କାଣା ଅଛେ ଫ୍ରେଣ୍ଡସ୍, ଚଲୋ ଆମେ ଦେଖମା ଆଗକେ ବଢ଼ିକିନା। ତ ଇନ ବି କେତେ ଭିଡ଼ ଚାଲିଛେ, ଲୋକ୍ ଦେଖବାର୍ ଲାଗି କେତେ ଭିଡ଼ କରିଛନ୍। ତ ଇନ କାଣା ଅଛେ ଦେଖୁଁ ଫ୍ରେଣ୍ଡସ୍। ତ ଇନ ଅଛେ ଭାଲୁ, ଆଉ ସେ କେତେ ବଢ଼ିଆ ଇଆଡ଼େ ସିଆଡ଼େ ହଉଛେ, ଲୋକକୁ ଦେଖିକରି ସେ ମାନେ କାଁ ହେଲା ଯେ ଭିଡ଼ ଜମେଇଛନ୍ ସେ ବି ଭାବୁଥିବା। ତ ସମସ୍ତେ ଏଟା ଦେଖବାର୍ ଲାଗି ଠିଆ ହେଇଛନ୍ ବେଲେ ସେ ବି ଆଗକେ ପଛକେ ହେଇଯାଉଛେ। ଆଉ ଚଲୋ, ଏଇଟା ବି ଗୁଟେ ବହୁତ ମଜା ଲାଗଲା ଇନ ଏଇଟା ଦେଖବାର୍ ଲାଗି ଏ। ତ ଫ୍ରେଣ୍ଡସ୍, ତାପରେ ଚଲୋ ଟିକେ ଆର୍ ଆଗକେ ଯିମା। ତାରପରେ ଆମେ ଭାଲୁ ଦେଖି ସାରିଲା ପରେ ଆଗକେ ଟିକେ ଯିମା। ତ ଇନ ବସିଛେ ମୟୂର, ଯେ କି ସେ ପୁରା ତାର ପଙ୍ଖ କେ ଉଡ଼େଇ ଦେଲେ କେତେ ମସ୍ତ ଦେଖାଯାଏସି। ତ ଏଇଟା ଦେଖୁଥିବେ ଗୁମ୍ଫା ଲେଖା, ଇନ ବାହାର ଭିତରେ ଛୁଆମାନେ ଖେଲସନ୍, ବଡ଼ ଲୋକ ବି ଖେଲସନ୍। ତ ଇନ ଏଛେନ୍ ଟ୍ରେନ୍ ଚାଲସି, ତ ଟ୍ରେନ୍ ର ମଜା ବି ଆପଣମାନେ ନେଇ ପାରବେ କି ଟ୍ରେନ୍ ଏଟା ପୁରା କେତେ ରାଉଣ୍ଡ କିନ୍ଦ୍ରାସି। ଆଉ ଆମେ ଯେଇ ନାଇଁ ପାରନୁ, କାଁ ଲେଟ୍ ହେଇଯିବା ବୋଲିକରି ଆମେ ଯେଇ ନାଇଁ କି ଟିକଟ କେତେ ବୋଲି ବି ମୁଇଁ ନାଇଁ ଜାନି। ତ ଫ୍ରେଣ୍ଡସ୍, ଆଉ କେବେ ନେକ୍ସଟ ବାର ଗଲେ ହେନ ଟିକଟ କେତେ ବୋଲି ମୁଇଁ ଆପଣମାନଙ୍କୁ ଜନାମି। ତ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁଥିବେ, ଇନ ସାପ ଅଛେ, ଆଉ ଦୁଇ ତିନିଟା ସାପ ଅଛେ ଛୋଟ ଛୋଟଟା। ତ ସେ ପୁରା ମୁଡ଼ି ହେଇକରି ଭିତରେ ଅଛେ ବୋଲେ ଭଲସେ କ୍ଲିୟର ରେ ଦେଖା ନାଇଁ ଯିବା। ତ ଟିକେ କରି ମୁଇଁ ଜୁମ୍ କରିକିନା ମୁଇଁ ଦେଖାବାର କୋସିସ କନି, ହେଲେ ନାଇଁ ହେଇପାରିଲା। ତ ଫ୍ରେଣ୍ଡସ୍, ଆଉ ମୁଇଁ କିଛି ମାନେ ପଶୁ ପକ୍ଷୀ ମୁଇଁ ଆଉ ନାଇଁ ଦେଖିନ। ତ ହେତ୍କିନୁ ଅନ୍ଧାର ହେଇଗଲା। ତ ଫ୍ରେଣ୍ଡସ୍, ଇନ ହେଲା ତମର ପାନି ବାଲା ଇଏ ଅଛେ, ତ ଇନ ତମେ ବୋଟିଂ କରିପାରବ। ଇନ ଦେଖୁଥିବେ ଫ୍ରେଣ୍ଡସ୍, ଆରାମ ସେ ତୁମେ ମସ୍ତ ବୋଟିଂ କରିପାର। ବୋଟିଂ ର ପ୍ରାଇସ୍ ବି କେତେ ମୁଇଁ ଫ୍ରେଣ୍ଡସ୍ ନାଇଁ ଜାନି, କାଁ କରି ମୁଇଁ ନାଇଁ ପଚରେ। ଆଉ ମତେ ବୋଟିଂ କରବାର ବହୁତ ଡର ଲାଗ୍ସି, ତ ଦୂରୁଲେ ମୁଇଁ ପାନିର ଭିଡିଓ ବନେଇ ପକାନି। ତ ଫ୍ରେଣ୍ଡସ୍, ତାର ଆଗକେ ଯାଉଁ, ତାପରେ କାଣା ଅଛେ ଆପଣମାନଙ୍କୁ ଦେଖାମି। ତ ହେଇଗଲା ରାତି ପୁରା, ତାପରେ ଏଇଟା ପାନିର ମ୍ୟୁଜିକ ଷ୍ଟାର୍ଟ ହେଇଗଲା। ତ ଏଇଟା ପାନିର ଡ୍ୟାନ୍ସ ଏ, ଆଉ ବହୁତ ପ୍ରକାର ମାନେ ଆପଣମାନେ ବି ଦେଖିପାରବେ, ଆଉ ବହୁତ ମଜା ଲାଗ୍ସି। ମେନ୍ ଏଥିର୍ ଲାଗି ହିଁ ଲୋକ୍ ଭିଡ଼ ଜମାସନ୍, କାଁ କରି ପାନିଟା ବହୁତ ବଢ଼ିଆ ମ୍ୟୁଜିକ ଇଏ କରସି। ତ ଫ୍ରେଣ୍ଡସ୍, ଦେଖୁଥିବେ କେନ୍ତି କେନ୍ତି କଲରଫୁଲ ପାନି ଡ୍ୟାନ୍ସ କରୁଛେ। ତ ଆପଣମାନଙ୍କୁ ମୁଇଁ ଏଇଟା ଦେଖଉଛେ ଫ୍ରେଣ୍ଡସ୍, ଆପଣମାନେ ଦେଖୁନ୍, ପ୍ଲିଜ ସ୍କିପ୍ ନାଇଁ କରବେ, ପୁରା ଏଣ୍ଡ ତକ୍ ଦେଖବେ, ଆପଣମାନଙ୍କୁ ବହୁତ ହି ଭଲ ଲାଗବା। ଆଶା କରୁଛେ ଆପଣମାନଙ୍କୁ ଭଲ ଲାଗବା ଫ୍ରେଣ୍ଡସ୍। ତ ଦେଖୁନ୍। ତ ଫ୍ରେଣ୍ଡସ୍, ଏଛେନ୍ ଆମେ ଯାଉଛୁଁ। କ୍ୟାମେରା କାଣା କ୍ଲିୟର? ସେଟା ଘରକେ ଆସିକି ପହଞ୍ଚି ଗଲୁନ। ଆଉ ବହୁତ ଜୋର ହାୱା ଦୁଖା ବର୍ଷା ହେଲା। ତ ଏଟା ମୁଇଁ କପଡ଼ା ଲତା ଚେଞ୍ଜ କରମି। ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ ଦ୍ୱାରା ବତାବି। ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ନି ଭୁଲବେ। ମୋର୍ ଚ୍ୟାନେଲ୍ ଯଦି ନୂଆ ହେଇକରି ଅଛନ୍ ତ friends, please like, comment, share ଆଉ ସବସ୍କ୍ରାଇବ୍ କରବା ନି ଭୁଲବେ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍। ମୋର୍ ଭ୍ଲଗ୍‌ରେ ଯଦି ନୂଆ ହେଇକରି ଅଛନ୍ ତ friends, please like, comment, share, subscribe କରବା ନି ଭୁଲବେ। ଆଉ ଫ୍ରେଣ୍ଡସ୍, ପ୍ଲିଜ୍ ସେୟାର କରିଦେବେ, ଯେ କି ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ଯିବା। ତ ଭିଡ଼ିଓକେ ଏନ ହିଁ ଏଣ୍ଡ କରୁଛେ। ଆଶା କରୁଛେ ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗବା। ଆଉ ଭଲ୍ ଲାଗବା କାଣା, ବହୁତ ହି ଭଲ୍ ଲାଗବା। ତ ଭିଡ଼ିଓକେ ଏନ ଏଣ୍ଡ କରୁଛେ। ଗୁଡ୍ ନାଇଟ୍ ସମସ୍ତଙ୍କୁ, ବାଏ।